ଆମର୍ ଗାଁ ଘର୍ ମାନକେ ଯେନ୍ତା ଶାଗ୍ ବନାସନ୍, ହେନ୍ତା ଷ୍ଟାଇଲରେ ଆଏଜ୍ ମୁଇଁ ବନେଇଛେଁ ମୁନଗା ଶାଗ୍। ରେସିପିଟା ସିମ୍ପଲ୍ ଏ, ଲେକିନ୍ ଇଟା ବହୁତ୍ ଟେଷ୍ଟି ଏ। ତ ତମେ ମାନେ କେନ୍ତା ବନାସ, ଇଟାକେ କମେଣ୍ଟ କରି କରି ବତାବ। ଚାଲ, ମୁଇଁ ବତାବି ଇଟାକେ କେନ୍ତା ବନାସି। ତ ଇନେ ନେଇଛେଁ ମୁଇଁ ମୁନଗା ଶାଗ୍। ମୁନଗା ଶାଗ୍‌କେ ପହେଲା ଧୁଇଲା ପରେ ପାଏନ୍ ସବୁ ଝରିଗଲା ପରେ ମୁଇଁ ଇଟାକେ ବାଛିଛେଁ। ବାଛି ସାରଲା ପରେ ଧୁଇଲେ ଯେ ଏନ୍ତେ ଶାଗ୍‌ଟା ଟିକେ ପାଇଁଚିଆ ଲେଖେ ଲାଗ୍ସି, ହେଥିର୍ଲାଗି ମୁଇଁ ବାଛବାର୍ ଆଗ୍‌ରୁ ହିଁ ଧୁଇ ଦେସି। ତାପରେ ମୁଇଁ ଇଟାକେ ବାଛ୍‌ସି। ଛୋଟ୍ ଛୋଟ୍ କରି ବାଛିଛେଁ, ତାର୍ ବଡ଼୍ ବଡ଼୍ ଢେଣ୍ଟା ମାନକେ ସବୁ ଅଲଗେଇ ଦେଇଛେଁ। ଇନେ କଢ଼େଇଥି 2 ଚାମୁଚ୍ ଆମେ ତେଲ୍ ନେମା। ଗ୍ୟାସ୍‌ର ଫ୍ଲେମ୍ ମିଡ଼ିୟମ୍ ରଖ୍‌ମା, ଟିକେ ସୁରସୋ ଫୁଟାମା। ସୁରସୋ ଫୁଟିଗଲେ ଇନେ ଟିକେ କାଟିକରି ଲେସୁନ୍ ପକାମା, ମିର୍ଚା ପକାମା। ଇଟାକେ ଟିକେ ବେଲ୍ ଆମେ ଭାଜ୍‌ମା, ଟିକେ ଟିକେ ଲେସୁନ୍‌ଟା ଲାଲ୍ ହେବାର୍ ତକ୍। ତାର୍ ଟିକେ କଞ୍ଚା ସ୍ମେଲ୍ ପଲେଇଗଲେ ଲେସୁନ୍‌ଟା ବଢ଼ିଆ ଲାଗ୍‌ସି। ତାପରେ ଇନେ ଆମେ ପିଆଜ୍ କାଟି କରି ଦେମା। ତ ଇନେ ମୁଇଁ ତିନ୍ ଚାର୍ଟା ପିଆଜ୍‌କେ ଛୋଟ୍ ଛୋଟ୍ କାଟି ଦେଇଛେଁ। ପିଆଜ୍ ଟିକେ ବେଶୀ ଦେଲେ ଶାଗ୍‌ର ଟେଷ୍ଟ ବହୁତ୍ ବଢ଼ିଆ ଆଏସି। ଏଛେନ୍ ମିଡ଼ିୟମ୍ ଫ୍ଲେମ୍ ଥି ପିଆଜ୍‌ଟା ଟିକେ ସଫ୍ଟ ହେବାର୍ ତକ୍ ଇତାକେ ଟିକେ ଭାଜ୍‌ମା। ତ ହମକେ ଇତାକେ ପୁରା ଲାଲ୍ କରବାର୍ ନିନ, ହାଲକା ଇଟା ସଫ୍ଟ ହେଇଯିବା, ଟିକେ ଟିକେ କଲର୍ ଚେଞ୍ଜ ହେଇଗଲା ପରେ ଆମେ ଇନେ ଗୁଟେ ଟମାଟର୍ ଦେମା। ଶାଗ୍‌ର କ୍ୱାଣ୍ଟିଟି ହିସାବ୍ ଥି ଆମେ ଇନେ ଟମାଟର୍ ନେମା। ତ ମୁଇଁ ଛୋଟ୍ ସାଇଜ୍‌ର ଗୁଟେ ଟମାଟର୍ ନେଇଛେଁ ଛୋଟ୍ ଛୋଟ୍ କାଟିକିରି। ଇତାକେ ଢାପିକରି ଆମେ ଟମାଟର୍‌ଟା ଟିକେ ସଫ୍ଟ ହେବାର୍ ତକ୍ ଆମେ ଇତାକେ ଭାଜ୍‌ମା। ଟମାଟର୍ ସଫ୍ଟ ହେଇଗଲା ପରେ ଟିକେ ବାଗିରି ଇତାକେ ମିଲେଇ ଦେମା ପାତିଆ ଥି। ତାପରେ ଇନେ ଶାଗ୍ ଦେମା। ତ ଗ୍ୟାସ୍‌ର ଫ୍ଲେମ୍ ଲୋ କରିଦେମା ଏଛେନ୍, ଆଉ ଶାଗ୍‌କେ ଦେମା। ତ ଶାଗ୍‌କେ ଭଲ୍ କରି ମିକ୍ସ କରି କରି ଆମେ ଟିକେ ଟିକେ କରି ଇନେ ଶାଗ୍‌କେ ଦେମା। ମୁଇଁ ଏଥି ନୁନ୍‌କେ ଟିକେ ପଛେ ଦେସିଁ, କାଁଜେ କହେଲେ ଶାଗ୍ ନୁ ଯେତେବେଲେ ପାଏନ୍ ବାହାରସି ଆଉ ଶାଗ୍‌ଟା ସଫ୍ଟ ହେଇଯିସି ବେଲେ ଇଟା କମ୍ ହେଇଯିସି, ବେଲେ ଆଗ୍‌ରୁ ନୁନ୍ ଦେଇଦେଲେ ବେଶୀ ଟିକେ ନୁନ୍ ଲାଗିଯିସି। ତ ଇଟା ଟିକେ କମ୍ ହେଇଯିବା, ଶାଗ୍‌ଟା ଟିକେ ସଫ୍ଟ ହେଇଯିବା ହେଲେ ଇଥି ଆମେ ନୁନ୍ ଦେମା। ତ ଟେଷ୍ଟ ହିସାବ୍ ଥି ଇନେ ନୁନ୍ ଦେଇଦେମା ଆଉ ମିଡ଼ିୟମ୍ ଫ୍ଲେମ୍ ଥି ଇତାକେ ଆମେ ଢାପି କରି ଇତାକେ ଟିକେ ବେଲ୍ ଆମେ ଭାଜ୍‌ମା ଏନ୍ତା। ଶାଗ୍ ବନେଇ ତ ସଭେ ହିଁ ଜାନସନ୍, ବାକି ସଭେ ଅଲଗ୍ ଅଲଗ୍ ବନାସନ୍। ଇଥି ଟିକେ ବରି ଦେଲେ ବେଶୀ ଭଲ୍ ଲାଗ୍‌ସି। ବରିକେ ଟିକେ ଭାଜି କରି ଅଲଗେଇ ଦେବ ଆଉ ପଛେ ଏଥି ବରି ଦେଇପାରବ, ବାକି ମୁଇଁ ଇନେ ବରି ନି ଦେଇ। ତ ଟିକେ ଦେର୍ ବାଦ୍ ଦେଖ, ଇଥିର୍ ସବୁ ପାଏନ୍ ବାହାରି ଗଲାନ। ତ ଏଛେନ୍ ଆମେ ଇଟାକେ ପାଏନ୍‌ଟା ପୁରା ଶୁଖା ହେବାର୍ ତକ୍ ଇଟାକେ ଭାଜ୍‌ମା। ତ ଇନେ ଦେଖ, ଟିକେ ଦେର୍ ବାଦ୍ ଇତାର୍ ପାଏନ୍ ସବୁ ଶୁଖି ଗଲାନ, ଆମର୍ ଶାଗ୍ ପୁରା ରେଡ଼ି ହେଇଗଲାନ। ତ ଚାଲ, ଏଛେନ୍ ଆମେ ଗ୍ୟାସ୍‌ଟାକେ ବନ୍ଦ କରିଦେମା, ଆଉ ତାପରେ ଆମେ ଇତାକେ ଗରମ୍ ଗରମ୍ ଭାତ୍ କି ପଖାଲ୍ ସାଙ୍ଗେ ଖାଏମା। ଦୁହି ତାର୍ ସାଙ୍ଗେ ଇଟା ଖାଏବାର୍ ଲାଗି ବହୁତ୍ ଟେଷ୍ଟି ଲାଗ୍‌ସି। ତ ରେସିପି କେନ୍ତା ଲାଗଲା କମେଣ୍ଟ କରି କରି ବତାବ। ତମେ ମାନେ କେନ୍ତା ବନାସ ଯେ ବି କମେଣ୍ଟ କରି କରି ବତାବ। ଭଲ୍ ଲାଗଲା ହେଲେ ଭିଡ଼ିଓକେ ଲାଇକ୍, ସେୟାର କର ଆଉ ଚ୍ୟାନେଲ୍‌କେ ଏଛେନ୍ ତକ୍ ସବସ୍କ୍ରାଇବ୍ ନିହା କର ହେଲେ ସବସ୍କ୍ରାଇବ୍ କରିଦିଅ, ଏନ୍ତା ନୂଆ ନୂଆ ରେସିପି ଦେଖବାର୍ ଲାଗି।